ହ୍ୟାଲୋ ଭାଇ, ନମସ୍ତେ, କେନ୍ତା ଅଛ ସମସ୍ତେ? ଜୁହାର, ଜୟ ମା ସମଲେଇ। ଏତେ ସକାଳୁ ଗାଧି ଗୁଧା କି କାଇଁ ବାହାରି କରି ତ ଆସେ ଦେନମା। ତ ଆମର ଦୁଇ ଜଣ ଭାଇ କେନୁ ଜଲଡା ଏ ବ୍ଲକ, ଦୁଇ ଜଣ ସ୍କୁଟିରେ। କାଏଁ କି ଗୋଟେ ପ୍ରୋଗ୍ରାମ ଥିଲା, ତ ହେଥିର୍ଲାଗି ବୋଲି ଆମେ ଯାଉଛୁଁ, ଡାକିଥିଲେ ବୋଲେ। खाओ माँ कसम। ଆଉ ପହଞ୍ଚିଲୁ, ଦେଖନୁ ଯେ ଯେନ ପ୍ରୋଗ୍ରାମ ହବାର ଥିଲା ନା କେହି ଗୁଟେ ନିନ। ତ ଦେଖନୁ ହେଦି ସାଇଡ୍ ଦି ଗାଡ଼ିକେ ରଖା ହେଇଛି, ତ ହେଦି ଗାଡ଼ିକେ ଆମେ ରଖିଦଉଁ ବୋଇଲୁ। ତ ଗାଡ଼ିକେ ରଖିଦେନୁ ଆଉ ଭିତରକେ ଯାଉଁ ବୋଇଲୁ। ଦେଖମା କିଏ କିଏ ଆସିଛନ୍ କହିକିରି। ठीक है, समझ गया। ଭିତରକେ ପଶଲୁ ଆଉ ଦେଖନୁ ଯେ ଏନେ ସବୁ ଲୋକମାନେ ଥିଲେ, ହେଥିର୍ଲାଗି ବାହାରେ କିଏ ଦିଶୁନଥିଲେ। ଆଉ ରୁମଟା ତ ପୁରା ମସ୍ତ ହେଇଥିଲା। ଆଉ ଏନେ ଡେକୋରେସନ ବି ଚାଲିଥିଲା, ହେଥିର୍ଲାଗି କେହି ବି ନାଇଁ ଆସିଥିଲେ। ଆମେ ତାପରେ ଆସିଲୁ ଆଉ ଭାବିଲୁ ବସି ଯାଉଁ ବୋଇଲୁ, ଆସୁଛୁ ତ ବସି ଯାଉଁ ବୋଇଲୁ, ବସି ପଡଲୁ। ଏ କେନ୍ ଦିଶଲା କେଜାନେ, ଆମକେ ଦେଖିକିରି ଆସିଲା ଆଉ ବସି ପଡଲା ଆମର୍ ସାଙ୍ଗରେ ହେନ। ପ୍ରୋଗ୍ରାମ ସରଲା, ଆମେ ସେନୁ ଖାଇବାର୍ ଲାଗି। ପ୍ରୋଗ୍ରାମ ଜିନିଷ ଥିଲା ବୋଲେ ହେନୁ ଭାବୁଥିଲେ କାଁ କେତେବେଲେ ସରବା ବେଲେ ଖାଇମୁ ବୋଲି। ଆଉ ଆସିକି ଜାନି ସବେ ଖାଉଛନ୍ ଯେ ନି କହନ। ମୁଇଁ ଯାହାକେ ଡାକିଥିଲି ସେ ବି ଆସିକି ଖାଇ ଦଉଛି ପଚଦି। ମତେ ଆଉ ପଚରାବାର୍ ନି ଖା ବୋଲି। ଖାଇ ଖୁଆ ସାରଲୁ, ଆଉ ସ୍କୁଟି ଧରିକିରି ବାହାରି ଗଲୁ ସିଧା ଘର୍। I Hope ମୋର ମିନି ବ୍ଲଗ ତୁମକୁ ମାନଙ୍କୁ ଯଦି ଭଲ୍ ଲାଗଲା ବୋଲେ ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି ନି ଭୁଲବେ। ତ ବାଏ ବାଏ, ସେମାନେ ଫେର୍ ମିଲମା ନେକ୍ସଟ ବ୍ଲଗରେ।